ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫିର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲରେ। ଆମେ ଟେନ୍ସ ପଢୁଥିମା, ଆଉ ଟେନ୍ସକେ ଫିର୍ ଆଗକେ ବଢାବାର୍ ଲାଗି ଫିର୍ ଗୁଟେ ନୂଆ କ୍ଲାସରେ ଫିର୍ ଅଛୁଁ। ତ ଆମେ ଟେନ୍ସର ଇଟା ହେବା 4 ନମ୍ବର କ୍ଲାସ, ଯେନ୍ଥିରେ ପହଲା ଦୁଇଟା କ୍ଲାସ ତ ଇଣ୍ଟ୍ରୋଡକ୍ସନ କ୍ଲାସ ହେ, ତାର୍ ପରେ 3 ନମ୍ବର କ୍ଲାସ ଯେନ୍ଟା ଥିଲା ସେଟା ଆମେ ପ୍ରପର ଟେନ୍ସକେ ପଢବାରଟା ଷ୍ଟାର୍ଟ କରିଛୁଁ। ଆଉ ସେଥିରେ ଆମେ କାଣା କାଣା ଦେଖିଥିନା? ଆମେ ଦେଖିଥିନା ତାର୍ ଟାଇପ୍ସ ମାନକେ, ଯେ ଟେନ୍ସଟା କାଣା ହେ, ସମିଆକେ ଦେଖାବାର୍ ଲାଗି ଗୁଟେ ଟୁଲ୍ସ ହେ, ଯେନ୍ଟା କେନ୍ସି ବି ସମିଆର୍ ଲାଗି କେନ୍ ଟେନ୍ସକେ ବ୍ୟବହାର କରବାର୍ କଥା ସେଟା ମୁଇଁ ପ୍ରିଭିୟସ୍ କ୍ଲାସରେ ବତେଇଥିଲି। ତ ଆମେ ଯେନ୍ ପଢୁଥିଲା ଟେନ୍ସକେ, ଆମେ ଭାଗ କରିଥିନା ତିନ୍ ଭାଗ ଥି। ଟେନ୍ସ ଦେଖବାର୍ ଲାଗି ଗଲେ ତିନ୍ ପ୍ରକାର ହେ, କାରଣ ଇ ଯେନ୍ ତିନି ପ୍ରକାର ଟେନ୍ସକେ ଆମର ତିନିଟା ସମୟ ଲାଗି ଆମେ ବ୍ୟବହାର କରସୁଁ। ପହଲା ପ୍ରେଜେଣ୍ଟ ଟେନ୍ସ, ତାରପରେ second past tense, then third one is future tense. ତ ଇ ଯେନ୍ ପ୍ରେଜେଣ୍ଟ ଟେନ୍ସଟା ଆମର ବର୍ତ୍ତମାନର ସମୟ ଲାଗି ବ୍ୟବହାର କରାଯାଏସି। ପାଷ୍ଟ ଟେନ୍ସଟା ଆମର ଅତୀତ କାଲ, ଯେନ୍ଟା ଅତୀତର ସମୟ ଲାଗି ବ୍ୟବହାର କରାଯାଏସି, ଯେନ୍ଟା ଆମେ ବିତେଇ ସାରିଛୁଁ, କରି ସାରିଛୁଁ, କେନ୍ସି ବି କାମଟେ କମ୍ପ୍ଲିଟ ହେଇ ସାରିଛି। ଆଉ ଫ୍ୟୁଚର ଟେନ୍ସଟା ଆମେ କେନ୍ସି ବି କାମଟେ ଆମର ହେବାର ଅଛି କି ଆମେ ନିଜେ ଭାବିଛୁଁ ସେ କାମକେ କରବାର ଅଛି କି ଅମକା ତାରିଖରେ ସେ ଲୋକ ଆସୁଛନ୍ କି ମତେ ସେନକେ ଯିବାର ଅଛି, ଏ ସବୁ ଜିନିଷ ମାନକେ ଦେଖାବାର ଲାଗି ହେଲେ ଆମେ ଫ୍ୟୁଚର ଟେନ୍ସକେ ବ୍ୟବହାର କରି କରି ବାକ୍ୟ ଗଠନ କରସୁଁ। ତ ପ୍ରେଜେଣ୍ଟ ଟେନ୍ସକେ ଫିର୍ ଯଦି ଆମେ ମାନେ ଫିର୍ ଥରେ ଆଉ ଯଦି କ୍ୟାଟାଗୋରାଇଜ କର୍ମା ବୋଲେ ସେଟା ଚାର୍ ପ୍ରକାରେ ଫିର୍ ଭାଗ ଭାଗ ହେଇଯାଏସି। କାରଣ ଆମର ପାଖେ ଯେନ୍ ବର୍ତ୍ତମାନର ସମିଆ ଥିସି, ସେ ସମିଆ ତ କେବେ କେବେ ପ୍ରତିଦିନ ରହେସି, କେତେବେଲେ ଏନ୍ତା ସମିଆ ରହେସି ଯେନ୍ଟା କି ସେ ସମିଆରେ ଆମେ କାମକେ କରୁଥିସୁଁ, କେନ୍ଟା ଜଷ୍ଟ ଟିକେ ଆଗନୁ ସରିଥିସି, ଆଉ ଯେନ୍ଟା ସରି ସରି ଫିର୍ ବି ବର୍ତ୍ତମାନ ଥି ଆମେ ସେ କାମକେ କରତ୍ କରତ୍ ଆସୁଛୁଁ। ତ ଇଟା ଚାର୍ ପ୍ରକାର କଥା ଏନ୍ତା ଥିଲା। ତ ହେଥିର୍ ଲାଗି ବୋଲିକରି ପ୍ରେଜେଣ୍ଟ ଟେନ୍ସଟା ଫିର୍ କାଣା ହେଇଯାଏସି ଯେ ପ୍ରତିଦିନ ଲାଗି ଆମେ ଫିର୍ କାଣା ବ୍ୟବହାର କରସୁଁ? ପ୍ରତିଦିନ କି ଡେଲି ରୁଟିନ କେ ଦେଖାବାର ଅଛି ବୋଲେ ଆମେ ସିମ୍ପଲ ପ୍ରେଜେଣ୍ଟ କେ ବ୍ୟବହାର କରସୁଁ। ଇଥିରେ ତମର ଜେନେରାଲ ଫ୍ୟାକ୍ଟ ଆସିଯିବା, ଯେନ୍ଟା ମାନେ ସାଧାରଣ ତଥ୍ୟ ବାଲା କଥା ମାନେ, ୟୁନିଭର୍ସାଲ ଟ୍ରୁଥ, ଯେନ୍ଟା ସତ୍ କଥା ମାନେ, କି ଯେନ୍ତା ସୂର୍ଯ୍ୟର ଚାରିପଟେ ପୃଥିବୀ କିନ୍ଦିରସି, ହେଲା, ଆଉ ପୂର୍ବ ଦିଗରେ ସୂର୍ଯ୍ୟ ଉଦୟ ହେସନ୍, ଏସବୁ କଥା ମାନେ ଏଇଟା ଆମର ୟୁନିଭର୍ସାଲ ଫ୍ୟାକ୍ଟ ଏ। ତାରପରେ କେନ୍ତା ଜିନିଷ ଏ, ଯେନ୍ତା ଜୋରେ ହାତ ଲଗାଲେ ପୋଡ଼ିଯିବା, ପାଏନ୍ 100 ଡିଗ୍ରୀରେ ଗରମ ହେସି, ତ ଏଇଟା ମାନେ ସବୁ ୟୁନିଭର୍ସାଲ ଟ୍ରୁଥ କଥା ଏ। ତାରପରେ ପ୍ରେଜେଣ୍ଟ ପ୍ରୋଗ୍ରେସିଭ ବା କଣ୍ଟିନ୍ୟୁଅସ ଟେନ୍ସ କେ ଆମେ କେନ୍ଥିର୍ ଲାଗି ବ୍ୟବହାର କରସୁଁ? କେନ୍ସି ବି ବର୍ତ୍ତମାନ ସମିଆଥି ଆମେ ଯେନ୍ ଜାଗାନ ଇହାଦେ ଜିଉଛୁଁ, ଆମେ ଯେନ୍ ଜାଗାରେ ଅଛୁଁ, ସେ ଜାଗାନ ଦେଖମା ଯେ ଆମର ଆଖିର୍ ଆଗରେ କେନ୍ସି ବି ଜିନିଷଟେ କାଣା ହଉଛେ, କେବେ ଷ୍ଟାର୍ଟ ହେଇଛେ, କେବେ କମ୍ପ୍ଲିଟ ହେବା ସେଟା ନି ଜାନି, କିନ୍ତୁ ପ୍ରେଜେଣ୍ଟ ଷ୍ଟେଟମେଣ୍ଟରେ ଆମେ ଦେଖୁଛୁଁ, ପ୍ରେଜେଣ୍ଟ ସମିଆରେ ଆମେ ଦେଖୁଛୁଁ ଯେ ସେ କାମଟା ଚାଲୁ ରହିଛି। ଯେନ୍ତା ବର୍ତ୍ତମାନ ପଙ୍ଖା ଚଲୁଛି, ଟିଭି ଚାଲୁଛି, ମୁଇଁ ପାଠ ପଢୁଛେଁ, ହେଲା, ତ ଇ କାମ ମାନେ କାଣା ରନିଂ ଅଛି, ରନିଂ ଅଛି, ଅର୍ଥାତ୍ ପ୍ରୋଗ୍ରେସ ରେ ଅଛି, କଣ୍ଟିନ୍ୟୁଅସ ଅଛି। ସୋ that ଆମେ କାଣା ବ୍ୟବହାର କରମା? ପ୍ରେଜେଣ୍ଟ କଣ୍ଟିନ୍ୟୁଅସ ଟେନ୍ସ କେ ବ୍ୟବହାର କରସୁଁ। ପ୍ରେଜେଣ୍ଟ ପରଫେକ୍ଟ ଟେନ୍ସ କାଣା? ଇ ପ୍ରେଜେଣ୍ଟ ପରଫେକ୍ଟ ଟେନ୍ସଟା ଇହାଦେ ଜଷ୍ଟ କମ୍ପ୍ଲିଟ ହେଇଛେ ଓ ତାର ପ୍ରଭାବଟା କାଣା ଅଛି, ବର୍ତ୍ତମାନରେ ଅଛି। ତାହେଲେ ଯେନ୍ତା ଜଷ୍ଟ ମୁଇଁ ବ୍ରଶ କରି ସାରିଛେଁ, ଆଜ୍ ଗାଧି ସାରିଛେଁ, ଜଷ୍ଟ ମୁଇଁ ଫୋନ କରି ସାରିଛେଁ, ଏନ୍ତା ବୋଲି ଯେନ୍ କହୁଛନ୍, ତ ଏଇଟା ବହୁତ ପଛକେ ନି ପଲାବାର। ଏଇଟା ତାର୍ ମାନେ କାଏଲ୍ ମୁଇଁ ଫୋନ କରିଥିନି କି କାଏଲ୍ ମୁଇଁ ଖାଇଥିନି, ଏନ୍ତା ନି କହବାର। ଜଷ୍ଟ, ଇହାଦେ ଜଷ୍ଟ, ମାନେ ତାର ପ୍ରଭାବଟା ଇହାଦେ ବି ବର୍ତ୍ତମାନ ତକ୍ ଅଛି, ତାହେଲେ ସେଥିର୍ କଥାବାର୍ତ୍ତାକେ ଆମେ ଲାଗୁଛୁଁ। ତ ସେନ୍ତା ସବୁ କଥାବାର୍ତ୍ତା ମାନଙ୍କର ଜାଗାନ ଯଦି ଆମେ ଯେତେବେଲେ ଇଂଲିଶରେ ସେଟାକେ ଅନୁବାଦ କର୍ମା, ଇଂଲିଶକେ ଆମେ ବାକ୍ୟ ବନାମା ଇଂଲିଶରେ, ଦେନ୍ ଆମେ ପ୍ରେଜେଣ୍ଟ ପରଫେକ୍ଟ ଟେନ୍ସକେ we should use. Present perfect progressive ବା କଣ୍ଟିନ୍ୟୁଅସ ଟେନ୍ସଟା କାଣା? ଏଇଟା କାଣା ହେଇଯାଏସି? ଗୋଟେ ଥ୍ରୁ ଆଉଟ୍ ଗୋଟେ ପିରିୟଡ ନୁ ଆମେ ଗୋଟେ କାମକେ କରତ୍ କରତ୍ ଆସୁଛୁଁ, ହେଲା? ସେ କାମକେ ଡେଲି କାମଟା ସରି ଯାଉଛି, ଯେନ୍ତା ମୁଇଁ ଡେଲି ପଢି ଆସୁଛେଁ, ପଢି ଆସୁଛେଁ ବୋଇଲେ ମୋର ପଢବାର୍ କାମଟା ଡେଲି ସରି ଯାଉଛି, ଫିର୍ ବର୍ତ୍ତମାନ ଚାଲୁ ରହିଛି। ଯେନ୍ତା ଭାବି ମୁଇଁ ଗୋଟେ ଜାଗାକେ ପ୍ରତିବର୍ଷ ମନ୍ଦିର୍ କେ ଯାଏସିଁ। ତ ମନ୍ଦିର୍ କେ ମୁଇଁ ଯାଏସିଁ ବେଲେ ଇ ବର୍ଷ ବି ଯାଇଥିନି, ଗଲା ବର୍ଷ ବି ଯାଇଛେଁ, ଆର ବର୍ଷ ବି ଯିମି ତେଲ୍। ତ ଇଟା ମାନେ କେନ୍ତା କାମ୍ ଏ, ଇଟା ମାନେ ଏନ୍ତା କାଣା ଏ, କାମ୍ ମାନେ ତାର୍ ମାନେ ଆଘ ଚାଲୁଛେ, ଡେଲି କମ୍ପ୍ଲିଟ ହେଇଯାଉଛେ, ତାରପରେ ଫିର୍ ଆଉ ଆଗକେ ଚାଲବା ତେଲ୍। ତ ଇଟାକେ present perfect progressive continuous tense କେ ଆମେ ବ୍ୟବହାର କରସୁଁ, ସେ ପ୍ରକାର କଥା ମାନକୁ ଇଂରାଜୀରେ ଅନୁବାଦ କରବାର ଲାଗି। ତ ଇଟା ପ୍ରେଜେଣ୍ଟ ଟେନ୍ସ ର ସବ୍ ଟାଇପ ମାନେ, ଯେନ୍ଟା ପ୍ରେଜେଣ୍ଟ ଟେନ୍ସ ପରେ କାଣା ଆଏସି? Simple present tense. ଇଟା ଆମର ପୁରୁଣା ନାଁଟା ପ୍ରେଜେଣ୍ଟ ଇନଡେଫିନାଇଟ ଟେନ୍ସ ବୋଲିକରି ବି କହେସନ୍। କାଣା କହେସନ୍? ପ୍ରେଜେଣ୍ଟ ଇନଡେଫିନାଇଟ ଟେନ୍ସ ବି କୁହାଯାଏସି। ହେଲା, କାହାକେ? ସିମ୍ପଲ ପ୍ରେଜେଣ୍ଟ ଟେନ୍ସ କେ। ବଟ୍ ସିମ୍ପଲ ପ୍ରେଜେଣ୍ଟ ଟେନ୍ସ ଟା ଆମର କାଣା ଏ? ମଡର୍ନ ନେମ୍ ଏ ପ୍ରେଜେଣ୍ଟ ଇନଡେଫିନାଇଟ ଟେନ୍ସ ର। ହେଲା, ତ ଆମେ ପ୍ରିଭିୟସ କ୍ଲାସ ରେ ଏଇଟା ସବୁ ଦେଖିଥିନା। ହେଲା, ତାରପରେ ପ୍ରେଜେଣ୍ଟ ଟେନ୍ସ ରେ ଆମେ କାଣା ଦେଖିଥିନା ଯେ ପ୍ରେଜେଣ୍ଟ ଟେନ୍ସ ରେ ସିମ୍ପଲ ପ୍ରେଜେଣ୍ଟ କେ ଆମେ ପଢିଥିନା, ଆଉ ସେଣ୍ଟେନ୍ସେସ୍ ଆମେ କେତେଟା ନେଇଥିନା? ଚାରି ପ୍ରକାର ନେଇଥିନା। ଗୋଟେ ଆମେ ଷ୍ଟେଟମେଣ୍ଟ ବା ଆଫର୍ମେଟିଭ ବା ପଜିଟିଭ ସେଣ୍ଟେନ୍ସ, ଯେନ୍ଟା ସକାରାତ୍ମକ, ହେଲା, ବାକ୍ୟ ମାନେ, ଯେନ୍ଥିରେ ଆମେ ବାକ୍ୟର ତାର ଯେନ୍ ରୁଲଟା ଅଛି, ତାର ଯେନ୍ ମାନେ ଆରେଞ୍ଜମେଣ୍ଟଟା ଅଛି, ବୋଲେ ସବଜେକ୍ଟ ପ୍ଲସ୍ ଭାର୍ବର ଫାର୍ଷ୍ଟ ଫର୍ମ ଯେନ୍ V1 ଆସବା ବୋଲି ମୁଇଁ କହିଥିଲି। ଦେନ୍ ତୃତୀୟ ପୁରୁଷ ଏକ ବଚନ, ଥାର୍ଡ ପର୍ସନ ସିଙ୍ଗୁଲାର ଭାର୍ବ ଯଦି ରହେବା, ସେ ଜାଗାନ S plus V5 ହେବା। V5 ଟା ଆକ୍ଚୁଆଲି V1 ର S କିମ୍ବା ES form କେ V5 ବୋଲି କୁହାଯାଏସି। ଇଟା ପଢବାର୍ ଦୃଷ୍ଟିକୋଣରୁ ଆମେ V5 ବୋଲୁଛୁଁ, ଆକ୍ଚୁଆଲ ରେ V5 ବୋଲି କେନ୍ସି ଫର୍ମ ଏକ୍ଜିଷ୍ଟ ନାଇଁ କରେ। ତାରପରେ ଆମେ ତାର ନେଗେଟିଭ, ଯେନ୍ତା ବିପରୀତ ବନାବାର ଅଛି, ବୋଲେ ସବଜେକ୍ଟ ପ୍ଲସ୍ ଡୁ କିମ୍ବା not, ସରି, ଡୁ କିମ୍ବା not ନାଇଁ, ଡୁ ସାଙ୍ଗେ not ଆଉ V1 ଲଗେଇକରି ଆମେ ସେଣ୍ଟେନ୍ସ ବନାନା। ତୃତୀୟ ପୁରୁଷ ଏକ ବଚନ କର୍ତ୍ତା, third person singular verb, sorry, subject ଯଦି ରହେବା, ବୋଲେ ଆମେ ସେ ଜାଗାନ ଡଜ୍ ଲଗାମା, ହେଲା, ଆଉ ବାକ୍ୟକେ ବନାମା। ତ ଆମେ ଚାର ପ୍ରକାର ବାକ୍ୟ ଦେଖିଥିନା, ଷ୍ଟେଟମେଣ୍ଟ ବାଲା, ନେଗେଟିଭ ବାଲା, ଆଉ ଇଣ୍ଟରୋଗେଟିଭ ବାଲା, ଆଉ ନେଗେଟିଭ ଇଣ୍ଟରୋଗେଟିଭ ବାଲା। ହେଲା, ତାରପରେ କେତେଟା ଆଡଭାନ୍ସ ଜିନିଷ ଅଛି, ଯେନ୍ଟାକି ମୁଇଁ ମାନେ ଲାଷ୍ଟ କ୍ଲାସରେ ନି ବତେଇ। ନି ବତାବାର କାରଣ ହେଲା ଯେ ବହୁତ ଜିନିଷ ଯେତେବେଲେ ତମେ ଏକଦମ କମ୍ପ୍ଲିକେଟେଡ ଜିନିଷ ମାନେ, କଠିନ ଜିନିଷ ମାନକେ ତମେ ଯେତେବେଲେ ଶୁନିଦେବ, ତମକେ ଆଘନୁ ପଢବାର୍ ଲାଗି ମନ ଏଖା ନି ଲାଗେ। ତ ମୁଇଁ ପଢାବାରଟାକେ ଇଜି ବନାବାର ଲାଗି, ସହଜିଆ ହେବା ତମର ଲାଗି ବୁଝବାର ହିସାବେ ବୋଲିକରି ମୁଇଁ ସେ ଜିନିଷ ମାନକେ ନି ବତେଇ। କିନ୍ତୁ ଯେନ୍ ସିମ୍ପଲ ପ୍ରେଜେଣ୍ଟ ଟେନ୍ସଟା ଆମେ କାଏଁଥିର୍ ଲାଗି ବ୍ୟବହାର କରସୁଁ? Daily habits, routine, general fact, universal truths, ହେଲା, ପରମାନେଣ୍ଟ ମାନେ situation, time table, fixed scheduled, ତାରପରେ ଇନଷ୍ଟ୍ରକ୍ସନ, ଡାଇରେକ୍ସନ, ଫିଲିଙ୍ଗସ୍, ଥଟ୍, ଇ ସବୁ ଜିନିଷ ମାନଙ୍କର ଲାଗି ଆମେ present indefinite tense or simple present tense କେ ଆମେ ବ୍ୟବହାର କରସୁଁ। ଆମେ ଦେଖ, ମୁଇଁ ଯେନ୍ତା ଶିଖିଥିନି, ମୁଇଁ ଯେନ୍ତା ଜାନିଥିନି, ସେଇ ହିସାବେ ମୁଇଁ ତମକେ ପଢଉଛେଁ। ଆଉ ତମକେ ବିଶ୍ୱାସ କରବାର ପଡବା କି ଆମେ ଇ ହିସାବେ ଶିଖମୁ ବୋଲିକରି। ତମେ ଯଦି ପହେଲା ନୁ କମ୍ପ୍ଲିକେଟେଡ ଜିନିଷ ମାନେ ପଢତ ପଢତ ଯିବ, ଇ ଜିନିଷ ମାନେ ତମେ ଘୋଷି ବସବ ଯେ ନାଇଁ, ଏଇଟା ସିମ୍ପଲ ପ୍ରେଜେଣ୍ଟ ଟେନ୍ସଟା ଜେନେରାଲ, ୟୁନିଭର୍ସାଲ, ପରମାନେଣ୍ଟ, ଇ ସବୁ ଜିନିଷ ମାନେ ତମେ ଯଦି ଘୋଷି ବସବ, ଫେର୍ ତୁମେ ଟେନ୍ସ କେ ହିଁ ଭୁଲି ଯିବ। ତ ଆମେ ଇଜି ହିସାବେ ପହେଲା ପଢମା, ପହେଲା ପହେଲାଟା। ତାରପରେ ମୁଇଁ କହିଦେବାର୍ ଲାଗି ଚାହୁଁଛେଁ ଯେ ଯେନ୍ ମାନେ ଚ୍ୟାନେଲରେ ନୂଆ ଅଛ, ସେମାନେ ସବସ୍କ୍ରାଇବ କରିନିଅ। ଏଇଟା ଗୋଟେ ଇଂଲିଶ ଲାଗି ପୁରା ଡେଡିକେଟେଡ କ୍ଲାସ ଏ, ଚ୍ୟାନେଲ ଏ। ଆଉ ଯେନ୍ଥିରେ ମୁଇଁ ସମ୍ବଲପୁରୀ ଭାଷାରେ ସବୁ କିଛି କେ ବୁଝଉଛେଁ। ଆଉ ପସନ୍ଦ ଲାଗଲେ ଲାଇକ୍ କରବେ ଆଉ କମେଣ୍ଟ କରବେ। ଦେଖ, ଆମେ ଗୋଟେ ଥିସି ଅବଜେକ୍ଟ, ଗୋଟେ ଥିସି ସବଜେକ୍ଟ। ଗୋଟେ ଥିସି କାଣା? ଅବଜେକ୍ଟ ଆଉ ଗୋଟେ ଥିସି ସବଜେକ୍ଟ। ସବଜେକ୍ଟ ଆଉ ଅବଜେକ୍ଟ। ଇତାର ବାବଦରେ ଟିକେ ତମେ ଦେଖିଦିଅ। ସବଜେକ୍ଟ କାଣା କହେସୁଁ? ଏଟାକେ ଆମେ କର୍ତ୍ତା। ଆଉ ଅବଜେକ୍ଟ କାଣା କହେସୁଁ? କର୍ମ। ଆମର ଓଡ଼ିଆ ଭାଷାରେ ଏଇଟା। କିନ୍ତୁ ଏକ୍ଜାକ୍ଟ ଇଟାର ମିନିଂଟା ଏନ୍ତା ବୋଲେ ତମେ ଭାବି ନି ପକାବ। ଏଇଟା ତମର ଇକ୍ವಿଭାଲେଣ୍ଟ ହେଲା। ଇକ୍ୱିଭାଲେଣ୍ଟ ବୋଲେ ସମାନ ଅର୍ଥ ଯେନ୍ଟା ଆମର ଓଡ଼ିଆ ଭାଷାରେ ଯାଏସି, ଇଂରାଜୀର ସେଟାକେ ଆମେ ମାନସୁଁ। ସବଜେକ୍ଟ ବୋଇଲେ କାଣା? ସବଜେକ୍ଟ ହେଲା ଯିଏ କାମକେ କରବାର୍ ଲୋକ୍, ତାହାକେ ଆମେ ଡୁଅର କହେସୁଁ। ହେଲା, ଡୁଅର। କେନ୍ସି ବି କାମଟେ, ଯେନ୍ କାମକେ ସେ ଲୋକଟା କରୁଛେ, ତାହାକେ ଆମେ କର୍ତ୍ତା ବୋଲି କହେସୁଁ। ଯେନ୍ତା, he sings, ହେଲା, ସେ ଗୀତ ଗାଏସି। ତ ମୁଇଁ କାଣା କହେନି? He sings. ତ କିଏ ଗାଉଛି? ସେ ଗାଏସି। ତ ସେଟା ଆମର କାଣା? ଇନ କର୍ତ୍ତା। କାଣା? ସବଜେକ୍ଟ। ଏଟା କାଣା ଆମର? ସବଜେକ୍ଟ। ତାପରେ ଗାନାଟା ସେ ଗାଏସି, ଫିର ଲେଖିନି ମୁଇଁ, he sings a song. ହେଲା, he sings, କେ ଆକ୍ସନ କଲା? ଗାନା ଗାଏଲା। ତ ଏ ଯେନ୍ ଗୀତଟା ଗାଏଲା, ଏ ସଙ୍ଗଟା, ଏଇଟା ଆମର କାଣା ହେଇଯିବା? କର୍ମ ହେଇଯିବା। କାଣା? କର୍ମ। ଏଟାକେ ଆମେ କହେମା ଅବଜେକ୍ଟ। ଇ ଅବଜେକ୍ଟଟା, he gives a book to Shyam. ଦେଖ, he gives a book, ସେ ଗୁଟେ ବୁକ୍ ଟେ ଦେଲା। ଦେଖ, ଇଟା ତମର ହେଲା ଡାଇରେକ୍ଟ ଅବଜେକ୍ଟ। ଏ ବୁକ୍ ଟା କାହାକେ ଦେଲା? କାଣାକେ ଦେଲା? He gives a book, କାହାକେ ଦେଲା? ଶ୍ୟାମକେ ଦେଲା। ଆଉ ଇଟା ହେଲା ଆମର କାଣା? ଆଉ ଗୁଟେ ଅବଜେକ୍ଟ। ତ ଇ ବାକ୍ୟରେ ଡବଲ ଅବଜେକ୍ଟ ଅଛେ। ଇଟା ପହଲା ଡାଇରେକ୍ଟ ଅବଜେକ୍ଟ ହେ, ଟୁ, ଇଟା ଗୁଟେ ପ୍ରିପୋଜିସନ ହେ, ପ୍ରିପୋଜିସନ ର ପରେ ଯେନ୍ ଲୋକଟା ଆସିଛେ, ସେଟା ହେଲା ଆମର କାଣା? ଅବଜେକ୍ଟ। ତ ଏଇଟା ପ୍ରିପୋଜିସନ ଅବଜେକ୍ଟ ହେ। ତ ଅବଜେକ୍ଟ ବି କାଣା ହେସି, ମାନେ ଗୁଟେ ଡାଇରେକ୍ଟ ଅବଜେକ୍ଟ ରହେସି, ହେଲା, ଯେନ୍ଟା ଭାର୍ବର ଅବଜେକ୍ଟ, he gives a book, ଏଇଟା ଡାଇରେକ୍ଟ ଅବଜେକ୍ଟ କେ ଆମେ ଭାର୍ବର ଅବଜେକ୍ଟ ବୋଲିକରି ବି କହେମା, କ୍ରିୟାର ତାର କର୍ମ ହେ। ଆଉ ଗୋଟେ ପ୍ରିପୋଜିସନ, ଅର୍ଥାତ୍ ଏଇଟା ଟୁ ପରେ ଯେନ୍ଟା ଆସୁଛି, ହେଲା। ତ ଗୁଟେ ହେସି ଆମର ଭାର୍ବର ଅବଜେକ୍ଟ ବା ଡାଇରେକ୍ଟ ଅବଜେକ୍ଟ, ଆଉ ଗୁଟେ ହେସି ପ୍ରେପୋଜିସନର ଅବଜେକ୍ଟ, ଯେନ୍ଟା ପ୍ରେପୋଜିସନ ପରେ ଆଏସି, ହେଲା। ଠିକ ଅଛି। ତ ଦେଖ, ସବଜେକ୍ଟ ବୋଇଲେ ଜାନଲ, ଅବଜେକ୍ଟ ବୋଇଲେ ଜାନଲ। ଯିଏ କାମ କେ କରସି ସେଟା ହେଲା ସବଜେକ୍ଟ, ଯାହାର ଉପରେ କାମ ହେସି ସେଟା ହେଲା ଆମର କାଣା? ଅବଜେକ୍ଟ। ତ ଆମେ ଏବେ ଯେନ୍ ଟେନ୍ସ କେ ପଢବାଟା ଷ୍ଟାର୍ଟ କରିଛୁଁ, ଇଟା ଆମେ ୱିଦାଉଟ୍ ଅବଜେକ୍ଟ, ଅର୍ଥାତ୍ ଆମେ ଅବଜେକ୍ଟ ନି ନେବାର୍। କିନ୍ତୁ ଯଦି ଇଟା ଇ ସେଣ୍ଟେନ୍ସ ମାନକେ ଯଦି ଆମେ କେନ୍ସି ବି ଥିରେ ଗ୍ରାମାଟିକାଲି ଚେକ୍ କର୍ମା ବୋଇଲେ ରଙ୍ଗ ହେବା, କାରଣ ଆମେ ୱିଦାଉଟ୍ ଅବଜେକ୍ଟ କେନ୍ସି ବି କଥାଟେ କହି ନି ପାରୁ। କିନ୍ତୁ ଆମେ ଶିଖବାର୍ ଅଛେ ବୋଲିକରି ଆମେ କାଣା କରୁଛୁଁ, ଅବଜେକ୍ଟ ବିନା ଲଗେଇକରି ପଢୁଛୁଁ। ତ ହେଥିର୍ଲାଗି ବୋଇଲେ ମୁଇଁ ବିନା ଅବଜେକ୍ଟରେ, ୱିଦାଉଟ୍ ଅବଜେକ୍ଟ ମୁଇଁ ତମକେ ପଢଉଛେ। ତ ଆମେ ଚାଲ ଷ୍ଟାର୍ଟ କର୍ମା ଟେନ୍ସ କେ। ତ ଆମେ ପଢିଥିନା କାଣା? Present tense. Present tense ର ସିମ୍ପଲ ପ୍ରେଜେଣ୍ଟ କେ ଆମେ ଫାର୍ଷ୍ଟ ଟାଇପ ଯେନ୍ଟା ସାରିଥିନା। କାଣା? Simple present tense. ଠିକ ଅଛି। ଆଜି ଆମେ ଦେଖମା ଏଟା 2 ନମ୍ବରଟା ଯେନ୍ଟା, ସେଟା ହେଲା ଆମର କାଣା? Present progressive ବା କଣ୍ଟିନ୍ୟୁଅସ୍ ଟେନ୍ସ। କାଣା? Continuous tense. ପହଲା ଟିକେ ବୁଝିଦଉଁ ଯେ ଇ ଆକ୍ଚୁଆଲି ଟେନ୍ସଟା କେନ୍ ଟାଇପ, କେନ୍ ସମୟ ଲାଗି ବ୍ୟବହାର କରାଯାଏସି। କେନ୍ସି ବି କାମଟା ଚାଲୁ ରହିଥିବା, କେନ୍ସି ବି କାମଟା କାଣା ହେବା? ଚାଲୁ ରହିଥିବା। ହେଲା? କେନ୍ତା ବେଲେ ଭାବ, ତମେ ଟ୍ୟୁସନ ପଢି ଆସିଛ, ହେଲା, ଟ୍ୟୁସନ ପଢି ଆସୁଛ ବେଲେ ତମର ପଢବାର୍ କାମଟା ଚାଲୁ ରହିଛି, ତମେ ବୁକ୍ ରିଡିଂ କରୁଛ, ହେଲା, ବୁକ୍ ରିଡିଂ କରୁଛ, ତ ତମେ ପଢୁଛ ବର୍ତ୍ତମାନ। ତମକେ ଇନ ଗୁଟେ ଜଣେ ଅଛି, ହେଲା, ଇଏ ଦେଖୁଛି ଯେ ତମେ ପଢୁଛ, ତମେ କାଣା କରୁଛ? ପଢୁଛ। ତ ତ ତମର କାମଟା କାଣା ଏ? ଚାଲୁ ରହିଛେ। ସେ ଏକ୍ସନଟା, ପଢବାର ଏକ୍ସନଟା କାଣା ହଉଛେ? ଚାଲୁ ରହିଛେ। ତମେ ଦେଖଲ ଯେ ଲୋକଟା ସାଇକେଲେ ଯାଉଛି। ତ ଏଖେନ୍ ଚଲାବାର କାମଟା, ସାଇକେଲ ଚଲାବାର କାମଟା କାଣା ଅଛି? କଣ୍ଟିନ୍ୟୁ ଅଛି। ତମେ ଦେଖଲ ଯେ ଜଣେ କାର ଚଲଉଛି, ହେଲା? ତ ଇତାର ଚଲାବାର କାମଟା କାଣା ହଉଛି? ଚାଲୁ ରହିଛି। ଇଟା କାଣା ହେଲା ତମର? ସାଇକେଲିଂ। ହେଲା? ଆଉ ଏଇଟା କାଣା? ଡ୍ରାଇଭିଂ। ଇଏ ଡ୍ରାଇଭିଂ କରୁଛେ, ଇଏ କାଣା କରୁଛେ? ରିଡିଂ କରୁଛେ, ପଢୁଛେ। ତ କାମ ଯେନ୍ଟା ଚାଲୁ ରହିଥିବା, କାମ ଯେନ୍ଟା ଚାଲୁ ରହିଥିବା ବର୍ତ୍ତମାନ ସମୟାଥି, ସେଥିର୍ ଲାଗି ଆମେ କାଣା ବ୍ୟବହାର କରସୁଁ? ପ୍ରେଜେଣ୍ଟ ଟେନ୍ସ କେ ବ୍ୟବହାର କରସୁଁ। ହେଲା, ପ୍ରେଜେଣ୍ଟ ଟେନ୍ସ ର କେନ୍ ଟେନ୍ସ କେ ବ୍ୟବହାର କରସୁଁ? ପ୍ରେଜେଣ୍ଟ ପ୍ରୋଗ୍ରେସିଭ ବା କଣ୍ଟିନ୍ୟୁଅସ ଟେନ୍ସ, ଅର୍ଥାତ୍ ସେ କାମଟା କାଣା ହଉଛେ? କଣ୍ଟିନ୍ୟୁ ଅଛେ ତେଲ୍, ହେଲା, କିମ୍ବା ପ୍ରୋଗ୍ରେସ ରେ ଅଛେ ତେଲ୍। ଯେନ୍ତା I am reading। ମୋର୍ କାମଟା କାଣା? ମୋର୍ ପଢବାର୍ କାମଟା ଚାଲୁଛି। ତ I am reading, ମୁଇଁ ସେ ପ୍ରୋସେସ ରେ ଅଛେ, ମୁଇଁ କାମ କେ ନି ସାରବାର୍ ତେଲ୍ କି ମୁଇଁ କେତେବେଲେ ସାରମି ଯେ ମୁଇଁ ନି ଜାନବାର୍ ତେଲ୍। ତ ମୁଇଁ ସିମ୍ପଲ କାଣା କହୁଛେ, ମୁଇଁ ପଢୁଛେ ଏବେ। ବୋଲେ ମୋର୍ ପଢବାର୍ କାମଟା କାଣା ଅଛି? କଣ୍ଟିନ୍ୟୁ ଅଛି। ଯେନ୍ତା I am watching। ମୁଇଁ କେନ୍ସି ବି ଫିଲ୍ମ ଟେ ଦେଖୁଛେଁ। ଦେଖ, ମୁଇଁ ତମକୁ ପହଲା ନ ବତେଇ ଦେଇଛେଁ, ମୁଇଁ ବିନା ଅବଜେକ୍ଟ ରେ ବତଉଛେଁ, କାରଣ ମୁଇଁ ଯଦି ଅବଜେକ୍ଟ ଆନି ପକାମି, ଫିର୍ ତମର ଭିତରେ କନଫ୍ୟୁଜନ ହେଇଯିବା। ତ ମୁଇଁ ବିନା ଅବଜେକ୍ଟ ରେ ସେଣ୍ଟେନ୍ସ କେ ବତଉଛେଁ। କାଣା ମୁଇଁ ଇନ ଦେଖମି ନି କହବାର୍ କି ମୁଇଁ କାଣା ପଢୁଛେଁ। Actually, I am reading a newspaper, a book, ଜାଣା ହେବାର କଥା, କିନ୍ତୁ ସେଣ୍ଟେନ୍ସ ଟା ଆମେ ୱିଦାଉଟ୍ ଅବଜେକ୍ଟ ଆନୁଛୁ ଖାଲି ବୁଝବାର୍ ଲାଗି ବୋଲିକରି। ତ I am watching, ମୁଇଁ ଦେଖୁଛେଁ। ତ ମୋର୍ ଦେଖବାର୍ କାମଟା କାଣା? କଣ୍ଟିନ୍ୟୁ ଅଛି। କେତେବେଲେ ସରବା ମୁଇଁ ନି ଜାନବାର୍। ଇ କାମଟା କାଣା? ପ୍ରୋଗ୍ରେସ ରେ ଅଛି। ହେଲା, ତାରପରେ they are working। କାଣା ହେଲା? They are working। ସେମାନେ କାମ କରୁଛନ୍। ତ ତାକର କାମ କରବାରଟା କଣ୍ଟିନ୍ୟୁ ଅଛି। ବର୍ତ୍ତମାନ ମୁଇଁ ସେନ ଠିଆ ହେଇକରି ସବୁ ଜିନିଷ ମାନକେ ଦେଖୁଛେଁ, ଏନ୍ତା ବୋଲି ତମେ ନିଜେ ଭାବ। ତ ଇତାର ସେଣ୍ଟେନ୍ସ ଆମେ ଦେଖମା, ସେଣ୍ଟେନ୍ସ ର ଷ୍ଟ୍ରକ୍ଚର ଦେଖମା, କେନ୍ ହିସାବେ ବନସି, କେନ୍ତା ବନସି। ତମେ ଜାନଲ କାଣା ଯେ ପ୍ରେଜେଣ୍ଟ ଯେନ୍ କଣ୍ଟିନ୍ୟୁଅସ ବା ପ୍ରୋଗ୍ରେସିଭ ଟେନ୍ସ ଅଛି, ଇଟା କାଣା? କେନ୍ସି ବି ଏକ୍ସନ, ଏକ୍ସନ ବୋଇଲେ କାଣା? ଆମର କେନ୍ସି ବି ଆକ୍ଟିଭିଟି ବାଲା, ହେଲା, ଆକ୍ଟିଭିଟି, ଆମର ଏକ୍ସନ ଟା ଯେତେବେଲେ ଚାଲୁ ରହିଥିବା, ହେଲା, ସେତେବେଲେ ଆମେ ପ୍ରେଜେଣ୍ଟ କଣ୍ଟିନ୍ୟୁଅସ ଟେନ୍ସ କେ ବ୍ୟବହାର କରମା। ତ ଷ୍ଟ୍ରକ୍ଚର ଦେଖ, ଇତାର ଲାଗି ଆମେ ଚାର ପ୍ରକାର ସେଣ୍ଟେନ୍ସ ନେମା। ପହଲାଟା ଆମେ ନେମା ଷ୍ଟେଟମେଣ୍ଟ, କାରଣ ୱାନ୍ ବାଇ ୱାନ୍ ଯଦି ଆମେ ନି ବୁଝମା, ନି ଜାନି ପାରୁ। ନେଗେଟିଭ, ତାରପରେ ଇଣ୍ଟେରୋଗେଟିଭ। ଚାରି ପ୍ରକାର ସେଣ୍ଟେନ୍ସ କେ ଥରେ କି ବୁଝାତ ଗଲେ, ଇଟା ଷ୍ଟେଟମେଣ୍ଟ ସେଣ୍ଟେନ୍ସ ଏ, ଇଟା ନେଗେଟିଭ ସେଣ୍ଟେନ୍ସ ଏ, ଇଟା ଇଣ୍ଟେରୋଗେଟିଭ ସେଣ୍ଟେନ୍ସ ଏ, ଆଉ ଇଟା ନେଗେଟିଭ ଇଣ୍ଟେରୋଗେଟିଭ ସେଣ୍ଟେନ୍ସ। ହେଲା, ତ ଏଇଟା ଚାର ପ୍ରକାର ଆମେ କାଣା ନେନା? ସେଣ୍ଟେନ୍ସ ନେନା। କାଣା ନେନା? ସେଣ୍ଟେନ୍ସ। ଦେଖ, ଷ୍ଟ୍ରକ୍ଚରଟା କାଣା ଅଛି? ପହଲା ଷ୍ଟ୍ରକ୍ଚର ଦେଖିଦିଅ। ସବଜେକ୍ଟ ପ୍ଲସ୍ is କିମ୍ବା ଏମ୍ କିମ୍ବା ଆର୍ ପ୍ଲସ୍ V ର ଫୋର୍ଥ ଫର୍ମ, ଅର୍ଥାତ୍ ଭାର୍ବ ର 4 ନମ୍ବର ଫର୍ମ କେ ଆମେ ଲଗାମା। ହେଲା, 4 ନମ୍ବର ଫର୍ମ କେ ଆମେ ଲଗାମା। ଆଉ ଏ ଟେନ୍ସ ଟା ଆମେ କାଣା ପଢୁଛୁ? ଆମେ ପଢୁଛୁ ଏଇଟା ଆମର ପ୍ରେଜେଣ୍ଟ continuous or progressive tense। ହେଲା? ତ ଇହାଦେ ଦେଖ, ଏଟା ଆମେ ପଢମା କାଣା? ବାକ୍ୟ ଗୁଡ଼ିକ। ଆମେ ଆଇ ସାଙ୍ଗେ ଆମର ସବୁବେଲେ ଏମ୍ ଲାଗବା, ମନେ ରଖବାର ପଡବା ଏଇଟା, I M. ଆଉ ଭାର୍ବ ଆମର କାଣେ? ଆମର ଭାର୍ବ ନେଇଛୁ ଆମେ ଗୋ। ଗୋର ଫାର୍ଷ୍ଟ କାଣେ? ଏଇଟା ଫାର୍ଷ୍ଟ ଫର୍ମ ହେ। ଆଉ ତାର ଫୋର୍ଥ ଫର୍ମ କାଣେ? ଗୋଇଂ। କାରଣ କେନ୍ସି ବି ଭାର୍ବ ସାଙ୍ଗେ, ହେଲା, V1 plus ING ଯଦି ଲାଗବା, ବଏଲେ ସେଟା ଆମର କାଣା? ଫୋର୍ଥ ଫର୍ମ ବନବା, ଭାର୍ବର 4 ନମ୍ବର ଫର୍ମ ବନବା। ଆଉ ଇ 4 ନମ୍ବର ଫର୍ମ କେନ୍ଥିରେ ବ୍ୟବହାର ହେବା? ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସରେ। ଏଇଟା ଆମେ ପଢୁଛୁ କାଣା? ଷ୍ଟେଟମେଣ୍ଟ ବାକ୍ୟ, ହେଲା, ଷ୍ଟେଟମେଣ୍ଟ, ଆଫର୍ମେଟିଭ କି ପଜିଟିଭ ସେଣ୍ଟେନ୍ସ, ତମେ ଯାଣା ବି କହିପାର। I am going. ମୁଇଁ ଯିବାରଟାକେ ଏକ୍ଜାମ୍ପଲରେ ନେଇଛେଁ। ତ ଏଇଟା ହେଲା କାଣା? ମୁଁ ଯାଉଅଛି, ଅର୍ଥାତ୍ ମୁଇଁ କେନ୍ସି ଗୁଟେ ଜାଗାକେ ଯାଉଛେଁ, ତ ମୋର୍ ଯିବାର କାମଟା କାଣା? କଣ୍ଟିନ୍ୟୁ ଅଛି, ଚାଲୁଛି, ମୁଁ ଯାଉଅଛି। I am going. ତ ଆଇ ସାଙ୍ଗେ ଆମେ କାଣା ଲଗାମା? ଏମ୍ ଲଗାମା। ତାରପରେ ଆମର ଆସବା we. We are going. ଆମ୍ଭେମାନେ ଯାଉଅଛୁ। ଆମ୍ଭେମାନେ କାଣା? ଯାଉଅଛୁ। You are going. ତୁମେ, ପହଲାରେ ସିଙ୍ଗୁଲାର, ଜଣେକେ ବୁଝାବା, ତୁମେ ଯାଉଅଛ। ତାରପରେ ପ୍ଲୁରାଲ ବାଲା you, you are going. ତୁମେମାନେ ଯାଉଅଛ। He is going. ସେ, ପିଲା ଲୋକେ, ପୁଲ୍ଲିଙ୍ଗ, ସେ ଯାଉଅଛି। She is going. ସେ ଟୁକେଲ ଲୋକେ, ସ୍ତ୍ରୀ ଲିଙ୍ଗ ଏ, ସେ ଯାଉଅଛି। They are going. କାଣା ହେଲା? They are going. ସେମାନେ ଯାଉଛନ୍ତି ବା ଯାଉଅଛନ୍ତି। ହେଲା। ଦେଖ, ପହଲା ଷ୍ଟେଟମେଣ୍ଟ ବାଲା ଆମେ ବାକ୍ୟ, ଏଇଟା ପୁରା ସକାରାତ୍ମକ ବାକ୍ୟ ଆମେ ଦେଖୁଛୁଁ, ଏଥିରେ କେନ୍ସି ନେଗେଟିଭ ଏଇଟା ଏନ୍ତା ନି ଦେଖବାର, ଆମେ ପଜିଟିଭ ବାକ୍ୟକେ ଦେଖୁଛୁଁ। ଏକ୍ଜାମ୍ପଲରେ ଦେଖ, I am going, ମୁଁ ଯାଉଅଛି। ବୋଲେ ମୁଇଁ ମୋର୍ ଯିବାର କାମଟା କାଣା ହଉଛେ? ଚାଲୁଛେ, ତ ମୁଇଁ ଯାଉଛେଁ। We are going, ଆମେ ଯାଉଛୁଁ। ତମେ ଗୁଟେ ନିକେ ଯାଉଛ, ପିକନିକ ଯାଉଛ, ତମର ଯିବାର କାମଟା କାଣା ଚାଲୁ ରହିଛି। ତ ଆଇ ସାଙ୍ଗେ ଆମେ ଦେଖ, ଆଇ ସାଙ୍ଗେ ଆମେ ଏମ୍ କେ ଲଗାମା, ହେଲା। ୱି ସାଙ୍ଗେ ଆର୍ କେ ଲଗାମା, ୟୁ ସାଙ୍ଗେ ଆର୍ କେ ଲଗାମା, ଫିର୍ ହି ଆଉ ସି ସାଙ୍ଗେ is ଲଗାମା, ଆଉ ଦେ ସାଙ୍ଗେ ଆର୍ କେ ଲଗାମା। ତ ଦେଖ, ଆମେ ଯଦି ଏନ୍ତା ବାକ୍ୟ ଗଠନ ଫିର୍ କର୍ମା, ତାହେଲେ ଫିର୍ ଆମେ କେତେକେ ପଏଣ୍ଟ ରଖମା ଯେ କେନ୍ଥିରେ is ଲାଗ୍ବା, କେନ୍ଥିରେ ଏମ୍ ଲାଗ୍ବା, ଏନ୍ତା ତ ଆମେ କାହାର ବିଷୟ ବି କଥାଟେ କହେମା ନା, କି ରାମ ଆସୁଛନ୍, କି ମାନେ ନଈ ବହୁଛେ, ସାଇକେଲ ଚାଲୁଛେ, ମୁଇଁ ଗାଡ଼ି ଚଲଉଛେ, ଏନ୍ତା ଯଦି ଦେଖମା ବୋଇଲେ ତ is, M, ଆର୍ କେ ଆମେ ମନେ ରଖି ରଖି ପୁରା ଏକଦମ ଦିମାଗ ଖରାପ ହେଇଯିବା ନ। ତ ଆମେ କର୍ମା କାଣା? ଆମେ ପହଲା ନୁ ଦେଖିଛୁଁ ଯେ ଆମେ ଗୋଟେ ଜିନିଷଟେ ପଢିଛୁଁ, ଗୋଟେ କନସେପ୍ଟଟେ ପଢିଛୁଁ ଯେ ପର୍ସନ ବୋଲିକରି। ଇ ପର୍ସନଟା କେତେଟା ଥିସନ୍ ବୋଲେ ମୁଇଁ ବତେଇଥିନି, ଫାର୍ଷ୍ଟ ପର୍ସନ, ତାରପରେ ସେକେଣ୍ଡ ପର୍ସନ, ତାରପରେ ଥାର୍ଡ ପର୍ସନ। ଫାର୍ଷ୍ଟ ପର୍ସନ ଯେ ସ୍ପିକର ଏ, ସେ ତାର ଜାଗା ନ କାଣା ହେବା? ଏମ୍ ଲାଗ୍ବା। କାଣା ଲାଗ୍ବା? ଏମ୍ ଲାଗ୍ବା। ଆଉ ସେକେଣ୍ଡ ପର୍ସନ ନ ଆର୍ ଲାଗ୍ବା। ହେଲା, ଅର୍ଥାତ୍ ସବୁ ଜାଗା ନ ସେକେଣ୍ଡ ପର୍ସନ କାଣା, ସେକେଣ୍ଡ ପର୍ସନ ପ୍ଲସ୍ ଯଦି ଥାର୍ଡ ପର୍ସନ ପ୍ଲୁରାଲ ଅଛେ ବୋଇଲେ ବି ଆର୍ ଲାଗ୍ବା। ହେଲା, ଆଉ ଟିକେ କନସାଇଜ କରିକି ଲେଖି ଦଉଛେଁ ରହ। ତମେ ମାଇଣ୍ଡରେ ରଖ ଯେ ସବୁ ଜାଗା ନ ଆର୍ ଲାଗ୍ବା। କେନ୍ଥିରେ ଲାଗ୍ବା? ଅଲ୍। କିନ୍ତୁ ଇ ଅଲ୍ ଭିତରେ ଫିର୍ ଆମେ କେତେଟା ଆନମା ଯେ ଯେନ୍ ଜାଗା ନ ଫାର୍ଷ୍ଟ ପର୍ସନ ଅଛି, ଫାର୍ଷ୍ଟ ପର୍ସନ ଜାଗା ନ ଏମ୍ ଲାଗ୍ବା, ଅର୍ଥାତ୍ ଆଇ ସାଙ୍ଗେ ଏମ୍ ଲାଗ୍ବା। ସେକେଣ୍ଡ ପର୍ସନ ସବୁ ଜାଗା ନ କାଣା ହେବା? ଆର୍ ଲାଗ୍ବା। ସେକେଣ୍ଡ ପର୍ସନ ଯଦି ଦ୍ୱିତୀୟ ପୁରୁଷ ହେବା ବୋଇଲେ ସେ ଜାଗା ନ ଆମର କାଣା ଲାଗ୍ବା? ଆର୍ ଲାଗ୍ବା। ହେଲା, you ଆର୍। ତୃତୀୟ ପୁରୁଷ, ଥାର୍ଡ ପର୍ସନ, ଇନ ଯଦି ସିଙ୍ଗୁଲାର ହେବା, ଥାର୍ଡ ପର୍ସନ ହେବା ଆଉ ସିଙ୍ଗୁଲାର ଯଦି ହେବା ବୋଇଲେ ଇନ is ଲାଗ୍ବା। କିଏ? କର୍ତ୍ତାଟା। ହେଲା, ଆଉ ଥାର୍ଡ ପର୍ସନ ଯଦି ପ୍ଲୁରାଲ ହେବା କର୍ତ୍ତାଟା, ବୋଇଲେ କାଣା ଲାଗ୍ବା? ଆର୍ ଲାଗ୍ବା। ହେଲା, ତ ଦେଖ, ଆଇ ସାଙ୍ଗେ ଏମ୍ ଲାଗ୍ବା, you ସାଙ୍ଗେ ଆର୍ ଲାଗ୍ଲା। ଥାର୍ଡ ପର୍ସନ ଯଦି ଏ, ଥାର୍ଡ ପର୍ସନ କିଏ? ହି ଏ ଆଉ ସି ଏ, ସିଙ୍ଗୁଲାରଟା, ତ ଏଇ ଜାଗା ନ is ଲାଗ୍ବା। ହେଲା, ଆଉ ପ୍ଲୁରାଲ ଏ, ଅର୍ଥାତ୍ ଦେ। ଦେଟା କାଣା? ତୃତୀୟ ପୁରୁଷ ଏ ଆଉ ବହୁବଚନ ଏ। ଦେ ବୋଇଲେ ସେମାନେ ବୋଇଲେ କାଣା? ଜଣେ ନୁ ଅଧିକା ଲୋକକେ ବୁଝାଉଛି ନା, ତ ସେମାନେ ଆମେ କହୁଛୁଁ। ତ ଇନ ଆମେ କାଣା ଲଗାମା? ଆର୍ ଲଗାମା। ଆମେ ଜାନନା କାଣା ଯେ ଆମର ଯେନ୍ ତୃତୀୟ ପୁରୁଷ ଏକବଚନ କର୍ତ୍ତା ଅଛି, ସେ ଜାଗା ନ ଆମର ଲାଗ୍ବା କାଣା? Is. ହେଲା, ଆଉ ଯେନ୍ ଜାଗା ନ ଫାର୍ଷ୍ଟ ପର୍ସନ ଅଛି, ଅର୍ଥାତ୍ ଆଇ ଆମର କାଣା? First person. ଆଇଟା ଫାର୍ଷ୍ଟ ପର୍ସନ, ୟୁଟା ସେକେଣ୍ଡ ପର୍ସନ, ଆଉ ଏମାନକେ ଛାଡ଼ିକରି ବାକି ଯାହା ଯାହା ଅଛି ସବୁ ଥାର୍ଡ ପର୍ସନ। କିନ୍ତୁ ଥାର୍ଡ ପର୍ସନ ଭିତରେ ବି ଯଦି ଆମେ ସିଙ୍ଗୁଲାର ନେମା ବୋଇଲେ is ଲଗାମା, ଆଉ ପ୍ଲୁରାଲ ନେମା ବୋଇଲେ କାଣା ଲଗାମା ଆମେ? ଆର୍ ଲଗାମା। ହେଲା, ତ ହେଥିର୍ ଲାଗି ବୋଇଲେ ଦେଖ, ଦେ, I am going, ଏଟା ଆମର କାଣା? ଫାର୍ଷ୍ଟ ପର୍ସନ, ତ ଏମ୍ ଲାଗଲା। We are going, ୱିଟା ଦେଖ, ୱିଟା ଆମର କାଣା? ଆମେ ଯାଉଛୁ ବୋଇଲେ ଏଇଟା ବି ଫାର୍ଷ୍ଟ ପର୍ସନ ହେ, କିନ୍ତୁ ପ୍ଲୁରାଲ ହେ। କାଣା? ପ୍ଲୁରାଲ ହେ। ହେଲା, ବୋଲିକରି ଇନ କାଣା ଲାଗଲା? ଆର୍ ଲାଗଲା। ହେଲା, ତ ଫାର୍ଷ୍ଟ ପର୍ସନ I ସାଙ୍ଗେ ଏମ୍ ଲାଗବା, ଫାର୍ଷ୍ଟ ପର୍ସନ ପ୍ଲୁରାଲ ସାଙ୍ଗେ କାଣା ଲାଗବା? ଆର୍ ଲାଗବା। ଆଇ ସାଙ୍ଗେ ଏମ୍, we ସାଙ୍ଗେ ଆର୍। ତାରପରେ you, you ଯେନ୍ ଅଛି, ୟୁଟା ଆମର ସେକେଣ୍ଡ ପର୍ସନ ହେ, ଇଟାର ସିଙ୍ଗୁଲାର ହେଲେ ବି ଆର୍ ଲାଗବା, ପ୍ଲୁରାଲ ହେଲେ ବି ଆର୍ ଲାଗବା। ଏଇନା ପହିଲାଟା ଆମେ ସିଙ୍ଗୁଲାର ନେଇଛୁ, ଦେଖ। ତ you are going। ଆଉ ୟୁଟା ତୁମେ ମାନେ, ଏଇଟା ଜହ ଲୋକ ଅଛନ୍, ଜହ ଲୋକ ବୁଝାଉଛି, ସେକେଣ୍ଡ ପର୍ସନ ହେ, ପ୍ଲୁରାଲ ହେ ବୋଇଲେ ବି ଆର୍ ଲାଗବା। ତ you ସାଙ୍ଗେ ସିଙ୍ଗୁଲାର ରେ ବି ଆର୍ ଲାଗବା, ପ୍ଲୁରାଲ ରେ ବି ଆର୍ ଲାଗବା। ହି ତୃତୀୟ ପୁରୁଷ ଏକ ବଚନ ହେ, ହି ଆଉ ସି ଟା, ହି ଆଉ ସି ଟା କାଣା ହେ? ତୃତୀୟ ପୁରୁଷ ଏକ ବଚନ, ହେଥିର୍ ଲାଗି କାଣା ଲାଗଲା? Is ଲାଗଲା। ହେଲା, କାଣା ଲାଗଲା? Is ଲାଗଲା। ତାରପରେ ଦେ, ଏଇଟା ତୁମର ତୃତୀୟ ପୁରୁଷରେ, ତୃତୀୟ ପୁରୁଷ କର୍ତ୍ତା ଏ ଆଉ ବହୁବଚନ ଅଛି, ବହୁବଚନ ଅଛି ଅର୍ଥାତ୍ ପ୍ଲୁରାଲ ଅଛି। ପ୍ଲୁରାଲ ନମ୍ବର ଅଛି ବୋଲିକରି ଆମେ ଇନ ଆର୍ ଲଗାନା। ହେଲା? ତ କନଫ୍ୟୁଜନ ହେବାର କିଛି ଦରକାର ନାଇଁନ, ବହୁତ ଇଜି ଏ। ଖାଲି ଟିକେ ପହଲା ପହଲା ତମକେ ଅଡ୍ ଲାଗବା। ଆମେ ଯେନ୍ ମାଇଣ୍ଡରେ ଇଟା ରଖମା ଯେ ଆର୍ ଯେନ୍ ଅଛି, ଇ ଆର୍ ଟା ଗୁଟେ ହେଲ୍ପିଂ ଭାର୍ବ ଏ, ହେଲା? କାଣେ? ହେଲ୍ପିଂ ଭାର୍ବ ଏ। ଇ ଜାଗାନ ହେଲ୍ପିଂ ଭାର୍ବ ମୁଇଁ ବତେଇଥିନି ଯେ ହେଲ୍ପିଂ ଭାର୍ବ ଜରୁରୀ କାଏଁ ପଡ୍ସି, ଯେନ୍ତା they are going। ତ ଏଇ ଯେନ୍ ଗୋଇଂ ଟା ଆମର ଭାର୍ବ ଏ, ମେନ୍ ଭାର୍ବ ଏଇଟା, ଆଉ ଆର୍ ଟା ଆମର କାଣେ? ହେଲ୍ପିଂ ଭାର୍ବ ଏ। ତ ଇଏ କାଣା କରସି? ସମିଆକେ ଦେଖାସି। କାଣା କରସି? ସମିଆକେ ଶୋ କରସି। କେନ୍ ସମିଆର କଥା ଆମେ କହୁଛୁଁ? ବର୍ତ୍ତମାନର କଥା କହୁଛୁଁ, ପାଷ୍ଟର କଥା କହୁଛୁଁ, ଫ୍ୟୁଚରର କଥା କହୁଛୁଁ, ବେଲେ ସେ ହେଲ୍ପ କରସି ବୋଲିକରି ଆମେ ତାହାକେ ଇନ ବ୍ୟବହାର କରସୁଁ। ଇଂରାଜୀର ଷ୍ଟ୍ରକ୍ଚରଟା ଏନ୍ତା ବନିଛି। ତ ଦେଖ, ତୃତୀୟ ପୁରୁଷ, ଦେଖ, ଇନ ଲେଖିଦେମା ଆମେ ଟିକେ ଯେ ପ୍ରଥମ ପୁରୁଷ, ଫାର୍ଷ୍ଟ ପର୍ସନ ନ କାଣା ଲାଗବା? ଫାର୍ଷ୍ଟ ପର୍ସନ ସିଙ୍ଗୁଲାର, ସିଙ୍ଗୁଲାରରେ ଲାଗବା ତମର ଏମ୍। ତାପରେ ପ୍ଲୁରାଲ ଥିରେ ଲାଗବା ଆମର କାଣା? ହେଲା, ପ୍ଲୁରାଲରେ ଲାଗବା ଆମର କାଣା? ଆର୍। ତାରପରେ ସେକେଣ୍ଡ ପର୍ସନ ସିଙ୍ଗୁଲାର କିମ୍ବା ପ୍ଲୁରାଲ, ଦୁଇଥିରେ ଲାଗବା ଆମର କାଣା? ଆର୍। ଆଉ ଥାର୍ଡ ପର୍ସନ ସିଙ୍ଗୁଲାର is ଆଉ ପ୍ଲୁରାଲ ଥି ଆର୍। ତ ତୁମେ ଇନ ଗୁଟେ ଜିନିଷଟେ ଦେଖବ ଯେ ତମର ହର୍ ପ୍ଲୁରାଲ ଥି କେନ୍ସି ବି ପୁରୁଷର, କେନ୍ସି ବି ପର୍ସନର କଥା ଆମେ ଯଦି କହୁଛୁଁ, ଯେହେତୁ ଆର୍ ଲାଗୁଛି। ତ ଗୁଟେ କଥା ତ ଆମେ କ୍ଲିୟର ହେଇଗଲା ଯେ ଆମେ ପ୍ଲୁରାଲ ସାଙ୍ଗେ ଆର୍ ଲଗାମା, ହେଲା, ପ୍ଲୁରାଲ ସାଙ୍ଗେ ଆର୍ ଲଗାମା, ଆଉ ସିଙ୍ଗୁଲାର ସାଙ୍ଗେ ଆମେ କାଣା ଜାନନା ଯେ ଯଦି ଫାର୍ଷ୍ଟ ପର୍ସନ ଏ ବେଲେ ଏମ୍, ଯଦି ସେକେଣ୍ଡ ପର୍ସନ ଏ ବେଲେ ଆର୍, ଆଉ ଯଦି ଥାର୍ଡ ପର୍ସନ ଏ ବେଲେ is. ହେଲା, ତ ଆମେ ଜାନି ପକାନା ଏଇଟା। ତ କହବାର ବୁଝବାରଟା ଏଇଟା ଯେ ତମେ ଦେଖ ଯେ ସବୁଥିରେ ଯେ ଏଇଟା ତ ପ୍ରଥମ ପୁରୁଷ ହେଲା, ଆଉ ଏଇଟା ଆମର କାଣା? ଦ୍ୱିତୀୟ ପୁରୁଷ। ତାରପରେ ଏଇଟା ତୃତୀୟ ପୁରୁଷ, ଥାର୍ଡ ପର୍ସନଟା। କିନ୍ତୁ ଆମେ ଯେନ୍ କର୍ତ୍ତାର କଥା କହୁଛୁଁ, ସେଟା ଜଣେ ଅଛି କି ଦୁଇଟା ଅଛି, ତିନିଟା ଅଛି, ସେଟା ଆମକେ ଦେଖବାର ପଡସି। ତ ଏକ ବଚନ ଅଛି ବେଲେ ଏମ୍, କିନ୍ତୁ ବହୁବଚନ ସବୁ ଜାଗା ନ ଦେଖ, ଯେତ୍କି ବି ବହୁବଚନ ଅଛି, ହେଲା, ଯେତ୍କି ବି ବହୁବଚନ ଅଛି, ସବୁ ଜାଗା ନ ଆର୍ ଲାଗିଛି। ଲାଗିଛି ନି? ତ କେନ୍ସି ବି ପ୍ଲୁରାଲ କର୍ତ୍ତା ଜାଗା ନ ଆର୍ ଲାଗବା। ସିଙ୍ଗୁଲାର କର୍ତ୍ତା ଯଦି, ସରି, ସିଙ୍ଗୁଲାର ବୋଲସି ନା, ଫାର୍ଷ୍ଟ ପର୍ସନ ଯଦି ସିଙ୍ଗୁଲାର ଥିଲେ ଏମ୍ ଲାଗବା, ସେକେଣ୍ଡ ପର୍ସନ ଯଦି ସିଙ୍ଗୁଲାର ଥିବା ବେଲେ ଆର୍ ଲାଗବା, ଆଉ ଥାର୍ଡ ପର୍ସନ ଯଦି ସିଙ୍ଗୁଲାର ଥିବା ବେଲେ is ଲାଗବା। ହେଲା, ତ ହେଥିର୍ ଲାଗି ଇ ଯେନ୍ ସେଣ୍ଟେନ୍ସଟା ଏନ୍ତା ବନିଛେ, ସେଣ୍ଟେନ୍ସ ଫେର୍ ଥରେ ଦେଖ, I am going। ଇ I ଟା ଏନେ ଫାର୍ଷ୍ଟ ପର୍ସନ ଏ, ମୁଇଁ କହୁଛେ ନା, ତ ମୁଇଁ ଫାର୍ଷ୍ଟ ପର୍ସନ ଏ, ଫାର୍ଷ୍ଟ ପର୍ସନ ଥି ଆମେ ଇନ ଏମ୍ ଲଗାନା। Second person, you are going, ତ ଇନ ଆର୍ ଲାଗଲା। Third person, he or she ଦୁଇଟା ନେଇଯାଉଁ, is କାଣା ହେବା? ଗୋଇଂ। ତ ଇନ କାଣା ଲାଗଲା ଆମର? Is ଲାଗଲା। ତ ଏଇଟା ଆମର ଥାର୍ଡ ପର୍ସନ ସିଙ୍ଗୁଲାର ବୋଲିକରି କାଣା ଲାଗଲା? Is ଲାଗଲା। ହେଲା, ଏଇଟା ଷ୍ଟେଟମେଣ୍ଟର କଥା ଆମେ କହୁଛେ, ପଜିଟିଭ ବାକ୍ୟର କଥା। ହେଲା, ଦେଖ, ତ ହେଥିଲେ ସେଣ୍ଟେନ୍ସ ଲେଖିନେମି କାଣା? I am going, ମୁଁ ଯାଉଅଛି। We are going, ଆମେମାନେ ଯାଉଅଛୁ। You are going, ତୁମେ ଯାଉଅଛ। ଫେର୍ ଗୁଟେ ପ୍ଲୁରାଲ, you are going, ତୁମେମାନେ ଯାଉଅଛ। He is going, she is, they are. ଠିକ ଅଛି। ଆର୍ ଉଲ୍ଟା ଭାର୍ବର କାଣା ବନବା? ଫୋର୍ଥ ଫର୍ମ ବନବା। ଭାର୍ବର କାଣା ବନବା? Fourth form. ତ ଷ୍ଟ୍ରକ୍ଚର ଆମେ ଜାନନା ଯେ ଷ୍ଟ୍ରକ୍ଚରଟା କାଣା? ସବଜେକ୍ଟ ପ୍ଲସ୍ is କିମ୍ବା ଏମ୍ କିମ୍ବା ଆର୍, ଆମେ ଆମର ଯେନ୍ ସବଜେକ୍ଟ ଆକର୍ଡିଂ ଆମେ ଲଗାମା ହେଲ୍ପିଂ ଭାର୍ବକେ, ଆଉ ଭାର୍ବର ଫୋର୍ଥ ଫର୍ମ ଯେନ୍ଟା ଆଇଏନଜି ଫର୍ମ ବୋଲି କହେସୁଁ, ସେଟାକେ ଆମେ ଲଗାମା। ଠିକ ଅଛି, କ୍ଲିୟର? ଏବେ ଆମର ଏଟା ଷ୍ଟେଟମେଣ୍ଟ ସରଲା। ଦେଖ, ଷ୍ଟେଟମେଣ୍ଟ ପରେ ଆମେ ଆସମା ଏବେ କେନିକି? ନେଗେଟିଭକେ। କେନିକି ଆମ? ନେଗେଟିଭ। ଇତାର ନେଗେଟିଭ। କାହାର? ଷ୍ଟ୍ରକ୍ଚର ଯେନ୍ ପହଲାଟା ଆମେ ଯେନ୍ ବନେଇଛୁଁ, I am going ଜାଗାନ, ଏଟାକେ ଆମେ ବିପରୀତ ବନାମା ବାକ୍ୟ। ହେଲା, ତ ଦେଖ, ନେଗେଟିଭ ସେଣ୍ଟେନ୍ସ। ଷ୍ଟ୍ରକ୍ଚର କାଣା ବନବା? ପହଲା ସବଜେକ୍ଟ ପ୍ଲସ୍ is କିମ୍ବା ଏମ୍ କିମ୍ବା ଆର୍ ପ୍ଲସ୍ not plus V4, ଅର୍ଥାତ୍ ଭାର୍ବର ଫୋର୍ଥ ଫର୍ମ, 4 ନମ୍ବର ଫର୍ମଟା। ତ ମୁଇଁ ସେନ କାଣା ମୁଁ ଯାଉଅଛି ଲେଖିଥିନି, ତ ତାର ବିପରୀତ କାଣା ହେବା? ମୁଁ ଯାଉ ନାହିଁ। ହେଲା, ମୁଁ ଯାଉ ନାହିଁ। ତ ଏଇଟା ହେବା କାଣା? ଦେଖ, I am, I subject ଲାଗଲା, ଏମ୍ ଲଗାନା, I ସାଙ୍ଗେ ତ ଏମ୍ ଲଗାବା। ତାରପରେ ଆମେ ବିପରୀତ ବନାବାର ଅଛେ, ନେଗେଟିଭ ବନାବାର ଅଛେ ବୋଇଲେ not ଲଗାମା। ତ not ଲଗାନା ଇନ ଆଉ V4। ତ ଇନ ଆମେ ଲେଖମା ଆଜି ଗୋଇଂ। ତାର ଅର୍ଥ ହେଇଗଲା ମୁଁ ଯାଉ ନାହିଁ। କାଣା ହେଲା? ମୁଁ ଯାଉ ନାହିଁ। I am not going. We are, we ସାଙ୍ଗେ କାଣା ଲାଗବା? ଆର୍ ଲାଗବା। ଦେଖ, ଦ୍ୱିତୀୟ ମାନେ ଫାର୍ଷ୍ଟ ପର୍ସନ ହେ, ବଟ୍ ପ୍ଲୁରାଲ ବୋଲେ ଆର୍ ଲାଗଲା। We are not going. ଆମ୍ଭେମାନେ ଯାଉଅଛୁ ହେଇଥିଲା, ବିପରୀତ ହେଲେ ଆଉ କାଣା ହେବା? ଯାଉ ନାହିଁ। ତାରପରେ you ଆର୍, ମୁଇଁ କାଣା କହିଥିଲି? ସେକେଣ୍ଡ ପର୍ସନର ସିଙ୍ଗୁଲାରରେ ବି ଆଉ ପ୍ଲୁରାଲରେ ବି ଆର୍ ଲାଗବା। You are not going. ତୁମେ ଯାଉ ନାହଁ। ଗୋଟେ ସିଙ୍ଗୁଲାର ଗଲା, ଗୋଟେ ପ୍ଲୁରାଲ। You are not going. ତୁମେ ମାନେ ଯାଉ ନାହଁ। ହି କାଣା ହେବା? ହି ସାଙ୍ଗେ is, M, ଆର୍ ଜାଗାନ କାଣା ଲାଗବା? Is ଲାଗବା। He is not going. କାଣା ହେଲା? ସେ, ପୁଲ୍ଲିଙ୍ଗ ଏଟା ଆମର, ଯାଉ ନାହିଁ। She is not going. ସେ ଯାଉ ନାହିଁ। ଦି, ତୃତୀୟ ପୁରୁଷ ପ୍ଲୁରାଲ, ହେଲା, third person plural subject, they are, କାଣା ଲାଗ୍ବା? ଦେ ସାଙ୍ଗେ ଆର୍, they are not going. ତ ଦେଖ ଇନ, not ଗୁଟେ ଏକ୍ସଟ୍ରା ଲାଗିଛେ ସବୁଥିରେ। ତ ଏଇଟା ପୁରା ସିମ୍ପଲ ଏ ଯେ ଆମେ ଯେନ୍ ଷ୍ଟେଟମେଣ୍ଟ ଲେଖମା, ଷ୍ଟେଟମେଣ୍ଟ ଯେନ୍ତା ଅଛି ସେଇ ବାକ୍ୟର ତା ଷ୍ଟ୍ରକ୍ଚର ନୁ ଇନ ଏକ୍ସଟ୍ରା ଖାଲି ଗୁଟେ ଗୁଟେ not ଲଗେଇଦେଲେ ଆମେ ତାର ନେଗେଟିଭ ବାକ୍ୟ ପେଇଯିମା। ହେଲା, ନେଗେଟିଭ ବାକ୍ୟ ଆମେ ପେଇଯିମା। ତ ଏଇଟା ହେଲା ଆମର କାଣା? ନେଗେଟିଭ ବାକ୍ୟ। ନେଗେଟିଭରେ କାଣା ଲାଗ୍ବା? Not ଲାଗ୍ବା। ଆଉ ବାକି ଯେନ୍ତା ଅଛି, I am going, we are going, ଖାଲି not not ଗୁଟେ ଗୁଟେ ଲଗେଇଦେମା ବେଲେ ଆମର ନେଗେଟିଭ ବାକ୍ୟ ବନିଯିବା। କ୍ଲିୟର? ଷ୍ଟ୍ରକ୍ଚର କାଣା ଥିଲା? ସବଜେକ୍ଟ ପ୍ଲସ is କିମ୍ବା ଏମ୍ କିମ୍ବା ଆର୍ ପ୍ଲସ not ଆଉ ଭାର୍ବର ଫୋର୍ଥ ଫର୍ମ। ଇନ ଗୁଟେ ବୁଝବାର ଜିନିଷଟେ ଅଛି, ଦେଖ ଯେ ଏମ୍ ଆଉ not, ଏଇଟା ମିଶିକରି କାଣା ହେସି? ଏନ୍ତା ହେଲା, କାଣା ହେଇଯିବା? ଏମ୍ not କେ ତମେ ଏନ୍ତା ବି ଲେଖି ପାରବ, ହେଲା, ଏମଣ୍ଟ ବୋଲିକରି ଯାକେ ଆମେ ପଢି ପାରମା। ତାରପରେ ଆର୍ ଅଛି, ଆର୍ ସାଙ୍ଗେ not କେ, ଏଇଟା ସର୍ଟ ଫର୍ମ ଏ ତାର, ଏଇଟା ଦୁଇଟା ଶବ୍ଦ ଅଛି, ଏଇଟାକେ ଯଦି ଆମେ ଲେଖମା ତ ଏଇଟାକେ ଏନ୍ତା ବି ଆମେ ଲେଖି ପାରମା, ହେଲା, ଆରଣ୍ଟ ବୋଲିକରି ପଢି ପାରବ ଏଇଟା। ତାରପରେ is not କେ ଇଜିଣ୍ଟ, କାଣା ପଢମା ଆମେ? ଇଜିଣ୍ଟ। ଏଇଟା ଉପରର କମା ଏ, ହାଇଫେନଟା, ତ ଏଇଟା ତାର ସର୍ଟ ଫର୍ମ ଏ, ହେଲା। ଏଇଟା କାଣା? ତାର ସର୍ଟ ଫର୍ମ ଏ। ଏନ୍ତା ଲେଖଲେ ବି ଚଲବା, ଲେକିନ ଏଇଟା ତମେ ମନେ ରଖବ, ଏଇଟା ଗୁଟେ ୱାର୍ଡ ଏ ଆଉ ଏଇଟା ଗୁଟେ ୱାର୍ଡ ଏ, ଫାର୍ଷ୍ଟ ୱାର୍ଡ, ସେକେଣ୍ଡ ୱାର୍ଡ, କିନ୍ତୁ ଏଇଟା ପୁରା ହୋଲ ଗୁଟେ ୱାର୍ଡ ଏ। ଠିକ ଅଛି। ତାରପରେ ଆମେ ଦେଖ ଇଣ୍ଟରୋଗେଟିଭ ବାକ୍ୟ କେନକେ ଆସମା? ଆମେ ଇଣ୍ଟରୋଗେଟିଭ ବାକ୍ୟ ନିକେ ଆସମା, ହେଲା। କାହାରଟା ମନେ ରଖିଛୁ ତ? ପ୍ରେଜେଣ୍ଟ ଟେନ୍ସରେ ଆମେ କାଣା ପଢୁଛୁଁ? ପ୍ରେଜେଣ୍ଟ ପ୍ରୋଗ୍ରେସିଭ ଅର୍ କଣ୍ଟିନ୍ୟୁଅସ୍ ଟେନ୍ସ। ଆଉ ତାର ଦୁଇଟା ବାକ୍ୟ ଆମେ ପଢି ସାରିଲାନ। କାଣା? ଷ୍ଟେଟମେଣ୍ଟ ଗଲାନ, ନେଗେଟିଭ ଗଲାନ, ଆଉ ଇହାଦେ ଆମେ ପଢମା କାଣା? ଇଣ୍ଟରୋଗେଟିଭ ବାକ୍ୟ। କାଣା ପଢମା ଆମେ? ଇଣ୍ଟରୋଗେଟିଭ ବାକ୍ୟ। Interrogative sentence. Structure, ବାକ୍ୟ କେନ୍ତା ବନବା ଦେଖ। ଇଣ୍ଟରୋଗେଟିଭ ସେଣ୍ଟେନ୍ସଟା ହେଲା ଆମର ପ୍ରଶ୍ନବାଚକ ବାକ୍ୟ। ତ ଯେତେବେଲେ ଆମେ ପ୍ରଶ୍ନ ଆମେ ଆନମା, ତ ସେତେବେଲେ ଆମେ କାଣା କରସୁଁ? ଭାର୍ବକେ ଆଗକେ ନେସୁଁ, ହେଲ୍ପିଂ ଭାର୍ବ ଆଗକେ ଯିବା, ହେଲା। ହେଲ୍ପିଂ ଭାର୍ବଟା କାଣା ହେବା? ଆଗକେ ଯିବା। ତ ଆମର ପାଖେ କାଣା ହେଲ୍ପିଂ ଭାର୍ବ ଅଛି? ଇଜ୍ ଅଛି, ଏମ୍ ଅଛି ଆଉ ଆର୍ ଅଛି। ତାରପରେ ଆମର କାଣା ହେବା? ସବଜେକ୍ଟ, ତାରପରେ ଆମର ଆସବା V4 ବା ଭାର୍ବର ଫାର୍ଷ୍ଟ ଫର୍ମ, ସରି, ଫୋର୍ଥ ଫର୍ମ, ING form. ତ ବାକ୍ୟ ଦେଖ, ଆଇ, ଆଇଟା ସବୁବେଲେ କ୍ୟାପିଟାଲ ଲେଟର ହେବା। ଆଇଟା କାଣା, ଆଗରେ ବସୁ କି ପଛାଡ଼େ ବସୁ, ଯେନେ ବସଲେ ବି ସବୁବେଲେ ଆଇଟା କ୍ୟାପିଟାଲ ଲେଟର ହେବା। ତମେ ଏନ୍ତା ନି ଭାବ, ସେଣ୍ଟେନ୍ସର ଷ୍ଟାର୍ଟ କଲା ବେଲେ ଖାଲି ବଡ଼ ଲେଟର ହେସି, ଆର୍ ଯେତେବେଲେ ମଝି ଲେଖିଲେ ସେଟାକେ ଆମେ ସ୍ମଲ୍ ଲେଟର ଲେଖସୁଁ, ବଟ୍ ଆଇର ସେଥିରେ ଏନ୍ତା କେସ୍ ନୁହେଁ, ଏଥିରେ ସବୁବେଲେ କାଣା କ୍ୟାପିଟାଲ ଲେଟର ହେବା। ତ ଆଇ ସାଙ୍ଗେ କାଣା ଲଗାସୁଁ ଆମେ? ଏମ୍ ଲଗାସୁଁ। ତ ମୁଇଁ କାଣା କହିଛି? ହେଲ୍ପିଂ ଭାର୍ବଟା ଆଗକେ ଯିବା। କାଣା? ହେଲ୍ପିଂ ଭାର୍ବଟା ଆଗକେ ଯିବା। ତ ଏଇଟା ଆମର ହେଲ୍ପିଂ ଭାର୍ବ ଏ। ଏଇଟା ଆମର ସବଜେକ୍ଟ, ଏଇଟା ଆମର ଭାର୍ବ। ହେଲା? ତ ହେଲ୍ପିଂ ଭାର୍ବ ନୁ ଆଗକେ କାଣା ହେବା? I ସାଙ୍ଗେ କାଣା ଲାଗ୍ସି? M. Am I going? ଇ ବାକ୍ୟଟା କେନ୍ତା ଟାଇପର ବନବା ବେଲେ, ଭାବ ଯେ ସଭେ ମିଶିକି ଗୁଟେ ଫ୍ୟାମିଲି ପିକନିକଟେ ଯାଉଛନ୍, ଆଉ ତମକେ ହୋପ ନି, ତମେ ଆଶା ନି ଥାଇ ଯେ ତମକେ ତମର ଘରର ଲୋକ୍ ନେଇକରି ଯିବେ ବୋଲିକରି। ତ ହେ ଜାଗାନ ତମେ ଶୁନବାର୍ ଲାଗି ପାଇଲ ଯେ ତମେ ବି ତାକର ସାଙ୍ଗେ ପିକନିକ ଯାଉଛ ବେଲେ ତମେ ଖୁସ୍ ହେଇଯିବ, ଯାଇକରି ପଚରାବ, "ହେଁ, ସତେ ମୁଇଁ ଯାଉଛେଁ କେଁ?" ହେନ୍ତା ବୋଲି କହେମା। ତ ସେଟା ହେଲା ଆମର କାଣା? ଏଇ ପ୍ରକାର ବାକ୍ୟ, ମୁଁ ଯାଉଅଛି କି? ଓଡ଼ିଆ ଭାଷାରେ ଆମେ କହିଲେ କାଣା ହେବା? ମୁଁ ଯାଉଅଛି କି? ମୁଁ ଯାଉଅଛି କି? ତାରପରେ ଆମେ ଉଇ ନେଇଥିମା, you, you, ହି, ସି ଆଉ ଦେ। ହେଲା? ତ ଏଇଟା ସବୁ ସେମ୍ ହେବା। ଯେତ୍କି ବି ହେଲ୍ପିଂ ଭାର୍ବ ଅଛେ, ସେଟା କାଣା ହେଇଯିବା? ଆଗକେ ଯିବା। ଆଉ ବାକି ତ ସବୁ ଠିକ୍ ଅଛି ନା? ଗୋଟେ ପ୍ୟାଟର୍ନ ହେ। Going, going. ଦେଖ, ତ ଉଇ ସାଙ୍ଗେ କାଣା ଲାଗ୍ସି? ଆର୍। ୟୁ ସାଙ୍ଗେ କାଣା ଲାଗ୍ସି? ଆର୍। ୟୁ ସାଙ୍ଗେ କାଣା ଲାଗ୍ସି? ଆର୍। ହି ସାଙ୍ଗେ is, C ସାଙ୍ଗେ is, ଦେ ସାଙ୍ଗେ ଆର୍। ଆମେ ଜାନ୍ନା, ତ ଇନ ଉଇର କାଣା? ଆମ୍ଭେମାନେ, ଖାଲି କି ଗୁଟେ ଗୁଟେ ଲଗାବ। ଆମ୍ଭେମାନେ ଯାଉଅଛୁ କି? ପ୍ରଶ୍ନ ପଚରାଉଛୁ, ପ୍ରଶ୍ନବାଚକ ବାକ୍ୟ ହେ। ତୁମେ ତୁମେ ଯାଉଅଛ କି? ତୁମ୍ଭେମାନେ ଯାଉଅଛ କି? ସେ ଯାଉଅଛି କି? କାଣା ଏଇଟା ଆମର? ପୁଲ୍ଲିଙ୍ଗ। ସେ ଯାଉଅଛି କି? ସ୍ତ୍ରୀଲିଙ୍ଗ। ତାରପରେ ସେମାନେ ଯାଉଅଛନ୍ତି କି? ତ ଏଇଟା ହେଲା ଆମର କେନ୍ ବାକ୍ୟ? ଇଣ୍ଟରୋଗେଟିଭ ବାକ୍ୟ। ଠିକ ଅଛି, ଦେଖ, ତ ଆମେ ଲଗାନା ହେଲ୍ପିଂ ଭାର୍ବ ସବୁ ଆଗକେ ଗଲା। କାଣା ଗଲା? ଯେତ୍କି ବି ହେଲ୍ପିଂ ଭାର୍ବ ଅଛେ, ସବୁ ଆଗକେ ଆଗକେ ଗଲା। ତାରପରେ ଦେଖମା ଆଉ ଗୋଟେ ପ୍ରକାର ବାକ୍ୟ, ନେଗେଟିଭ ଇଣ୍ଟରୋଗେଟିଭ। ନେଗେଟିଭ ଇଣ୍ଟରୋଗେଟିଭ ହେଲା। ଏଇଟା ବି ସେମ୍ ଷ୍ଟ୍ରକ୍ଚର ଏ, ତମେ ଗୁଟେ ଜାନି ପକାଲେ ସବୁ ଜାନି ପକାବ। ଖାଲି ମନେ ରଖବାର ପଡବା ଯେ ହେଲ୍ପିଂ ଭାର୍ବ କେନ୍ଥିରେ କେନ୍ଟା ଲାଗ୍ସି। ହେଲା ଷ୍ଟ୍ରକ୍ଚର। ତ is, am, are plus କାଣା ହେବା? Subject plus not plus ing form। କାହାରଟା? ଭାର୍ବର। ଦେଖ କେନ୍ତା ବନବା। I I ସାଙ୍ଗେ କାଣା ଲାଗ୍ସି? Is ଲାଗ୍ସି, ଏମ୍ ଲାଗ୍ସି। Am I not going? ତମେ ଟିକେ କନଫ୍ୟୁଜ ହେଇଗଲ। କିଏ ଗୋଟେ କହିଦେଲା, ନାଇଁ ବୋ, ତମେ ତ ନାଇଁ ଯିବାର, ହଉ ତମର ଘର ଲୋକ ବୋଲି କହିଲେ, ବୋଲେ ତମେ କାଣା ଭାବୁଛ? ହେଁ, ଫିର୍ ଯାଇକରି କ୍ୱେଶ୍ଚନ କରୁଛ ସେ ଜାଗାନ, ହେଁ, ମୁଇଁ ନି ଯିବାର କାଏଁ ବୋଲିକରି। ତ ମୁଁ ଯାଉ ନାହିଁ କି? କାଣା ହେଇଯିବା? ମୁଁ ଯାଉ ନାହିଁ। ଦେଖ, ନେଗେଟିଭ ଆସିଲା, ଫିର୍ ଇଣ୍ଟରୋଗେଟିଭ କି। ମୁଁ ଯାଉ ନାହିଁ କି? ତାପରେ ଆର୍ we not, ଏନେ ନିଜକେ ନିଜ୍ ଆମେ ପ୍ରଶ୍ନ କରୁଛୁଁ। Are we not going? କି ଯିଏ ଆମକେ ନେଲା ଲୋକ୍ କି? ଆମେ ମାନେ ଯାଉ ନାହୁଁ କି? Are you not going? Are you not going? He Is he not going? ଆଉ is she not going? Are they not going? ଦେଖ ତ, ଏବେ ଦେଖ ତାର ଓଡ଼ିଆଟା, are you not going? କାଣା ହେବା? ତୁମେ, ସିଙ୍ଗୁଲାର, ଯାଉ ନାହଁ କି? ଆରଟା କାଣା ହେବା? ତୁମେମାନେ ଯାଉ ନାହଁ କି? ହି ଲାଗିଛି, ପୁଲ୍ଲିଙ୍ଗ ଏ, ସେ ଯାଉ ନାହିଁ କି? ସେ ଯାଉ ନାହିଁ କି? ଗୋଟେ ଆମର କାଣା? ପୁଲ୍ଲିଙ୍ଗ ଆଉ ଗୋଟେ ସ୍ତ୍ରୀଲିଙ୍ଗ। ତାପରେ ସେମାନେ ଯାଉ ସେମାନେ ଯାଉ ନାହାନ୍ତି କି? ହେଲା, ତ ଏଇଟା ଆମର କାଣା ସେଣ୍ଟେନ୍ସ ବନଲା, କାହାର ଥିରଟା? ନେଗେଟିଭ ଇଣ୍ଟରୋଗେଟିଭ ସେଣ୍ଟେନ୍ସର। ହେଲା, ଆମେ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ପଢୁଛୁ ଆଉ ସେ ଭିତରେ 4 ନମ୍ବର ବାକ୍ୟ ଟାଇପକେ ଆମେ ଦେଖୁଛୁ। ହେଲା, ଏଇଟା ଷ୍ଟ୍ରକ୍ଚର ହିସାବେ ଚାର ପ୍ରକାର ବାକ୍ୟ, ଯେନ୍ ଯେନ୍ଟା ଷ୍ଟେଟମେଣ୍ଟ, ଗୋଟେ ହେସି ଇଣ୍ଟରୋଗେଟିଭ, ଗୋଟେ ହେସି ନେଗେଟିଭ, ଆଉ ଗୋଟେ ହେସି ନେଗେଟିଭ ଇଣ୍ଟରୋଗେଟିଭ। ଠିକ ଅଛି, କ୍ଲିୟର? ଦେନ୍ ତମେ ଦେଖ, ଏନେ ଟିକେ ବୁଝବାର ଜିନିଷଟେ ଅଛି ଯେ ଯେତ୍କି ବେଲେ ଆମେ ଇ am I not going, ଯଦି ମୁଇଁ ହେତେବେଲେ ବତାନି ଯେ ତାର ଯେନ୍ ସର୍ଟ ଫର୍ମଟା ଆମେ ବନାନା, ସର୍ଟ ଫର୍ମ ବନାନା ଆମେ ଏମ୍ ଆଉ not, ଇ ଦୁଇଟା ମିଶିକରି କାଣା ହେଇଯାଏସି? ଏମଣ୍ଟ ହେଇଯାଏସି। ତ ଯଦି ଆମେ ଏଟାକେ ଏନ୍ତା ବନାମା ଆଉ ଆମେ ଯଦି ଏନ୍ତା ଲେଖବାର୍ ଲାଗି ଚାହୁଁଛୁଁ, ବଏଲେ ଇ ବାକ୍ୟ ବି ଫେର୍ କେନ୍ତା ବନବା? ଇ ବାକ୍ୟ ବି କେନ୍ତା ବନବା? Am I not going? ବେଲେ ଇଟା କେନ୍ତା ବନବା? ଯଦି ଆମେ ଇଟାକେ ଆଉ ଇଟାକେ ସର୍ଟ ଫର୍ମରେ ଲେଖମା, ତ ଇଟା ହେଇଯିବା ଏନ୍ତା, "Amn't I going?" ତ ଷ୍ଟ୍ରକ୍ଚର ଟିକେ ଟିକେ ଚେଞ୍ଜ ହେବା। ଯେତେବେଲେ ଆମେ am କେ ଆଉ not କେ ଅଲଗା ଅଲଗା ହିସାବେ ଭାବିକରି ଲେଖମା, ବେଲେ ଫିର ଆମକେ I ପରେ, ସବଜେକ୍ଟ ପରେ not ଲଗାବାର ପଡବା। ଆଉ ଆମେ ଯଦି ଇ am ଆଉ not କେ ସର୍ଟ ଫର୍ମରେ ଯଦି amn't ଲେଖନା, ବେଲେ ଫିର ଇମାନକେ ତ ଆମେ ଅଲଗା କରି ନି ପାରୁ। ତ ଇମାନେ କାଣା, ହେଲ୍ପିଂ ଭର୍ବ ସାଙ୍ଗେ not ଟା ଆଗକେ ଯିବା। ଇତାର ପରେ ଆଉ not ନାଇଁ ଲାଗେନ। କ୍ଲିୟର? ସେନ୍ତା ସିମିଲାରଲି ଯଦି is Hi not, ଦେଖ ଭାବି ଦିଅ, is ଆଉ not ଯଦି ଅଛି ବୋଲେ ଆମେ କାଣା ଲେଖସୁଁ? ଏଟାକେ isn't ଲେଖସୁଁ। ଯଦି isn't ଯଦି ଆମେ ଗୁଟେ ବନେଇଦେନା, ବଏଲେ ଫିର ତୁମେ ଏଟାକେ ଅଲଗା ଅଲଗା କେନ୍ତା ବନେଇ ପାରବ? ତ ସେଣ୍ଟେନ୍ସ ବି ଗୁଟେ ଏଥିର୍ ଲାଗି ଅଲଗା ହେଇଯିବା। ଯେନ୍ତା is he not, ଦେଖ, is he not going? ସେ ଯାଉ ନାହିଁ କି? ଯଦି ଏନ୍ତା ଲେଖନା ବୋଲେ ଏଟାକେ ଯଦି ମୁଇଁ is କେ ଆଉ not କେ ଯଦି ଆଗନୁ ମୁଇଁ ଗୁଟେ କରିଦେମି ବୋଲେ କାଣା ହେଇଯିବା? Isn't. Isn't he going? ଆମେ ଏନ୍ତା ବି ଲେଖିପାରମା। ହେଲା, କେନ୍ତା ଲେଖିପାରମା? ଏନ୍ତା ଲେଖିପାରମା। ଇ ଜାଗାରେ ଆମେ aren't you going ବି ଲେଖିପାରମା, isn't going ବି ଲେଖିପାରମା, ହେଲା, aren't they going ଲେଖିପାରମା। ତ ଆମକେ ପହଲା ଦେଖବାର ଅଛି ଯେ ଆମେ ଯଦି ଅଲଗା ଅଲଗା ଲେଖୁଛୁଁ ବଏଲେ ଫିର ଆମେ ଖାଲି ହେଲ୍ପିଂ ଭର୍ବ କେ ଆଗକେ ନେମା। ଆଉ ଯଦି ଆମେ ଗୁଟେ ସାଙ୍ଗେ ଏଟାକେ ଲଗେଇ ଦେନା ନ, ବଏଲେ ଏଇଟା କାଣା ହେଇଯିବା? ପୁରା ଏକେ ସାରି ସାଙ୍ଗେ ମାନେ ଦୁଇଟା ଆଗକେ ଯିବେ, ହେଲା। ଯେନ୍ତା ଇନକା he is not going, ସେ ଯାଉ ନାହିଁ। ଇ ବାକ୍ୟକେ ମୁଇଁ କାଣା ବନେଇ ପାରମି? He isn't going ବୋଲିକି କହିପାରମି, she isn't going ବୋଲିକରି କହିପାରମି। ତ ଯଦି ମୁଇଁ ଏଟାକେ ଆଗକେ ନେମି ବୋଇଲେ ଇ ସାଙ୍ଗେ ତ ଆଗକେ ଯିବା ନା, ତ ବନବା କାଣା? Isn't he going? Isn't she going? ଠିକ ଅଛି, ତ ବୁଝିଲ ତମେ ମାନେ? ଏଥିରେ କିଛି ମାନେ ନି ବୁଝବାର ଭଳିଆ ଜିନିଷ କେନ୍ସିଟା ନାଇନ। Am not କେ ଆମେ ଯଦି ସର୍ଟ ଫର୍ମ ବନମା ବୋଇଲେ amn't ହେବା, are not କେ ବନେଇଲେ are not ହେବା, is not K isn't ହେବା। ତ ଯେତେବେଲେ ଆମେ ଗୁଟେ ହିସାବେ ଯଦି ନେଗେଟିଭରେ ଆମେ ଏନ୍ତା ଲେଖମା, ତ ଆମେ ଯେତେବେଲେ ଅଲଗା କରମା ବୋଇଲେ ଏନ୍ତା ଲେଖମା। ଆଉ ଯଦି ଆମକେ ମାନେ ତାକେ ଗୁଟେ ସାଙ୍ଗେ ଲେଖବାର ଅଛେ ବୋଇଲେ ଫିର୍ ଆମେ ଏଟାକେ ଏନ୍ତା ଲେଖମା। ହେଲା, ଠିକ ଅଛି। କେନ୍ତା ଲେଖମା? ଏନ୍ତା ଲେଖମା। Am I not going ଜାଗାନ କାଣା ଲେଖମା? Amn't I going? ଦୁହି ସେଣ୍ଟେନ୍ସ ଗ୍ରାମାଟିକାଲି କରେକ୍ଟ ହେଲା। ଠିକ ଅଛି, ତ ଏଇଟା ତମର ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ବା ପ୍ରୋଗ୍ରେସିଭ ଟେନ୍ସ ସେଣ୍ଟେନ୍ସ ସରଲା। ଆଉ ପ୍ରେଜେଣ୍ଟ ଟେନ୍ସର ଆମେ ସିମ୍ପଲ ପ୍ରେଜେଣ୍ଟ ସାଙ୍ଗେ ସାଙ୍ଗେ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସ କେ ବି ସାରନା। ଆଉ ଆମେ ଦେଖନା ଷ୍ଟ୍ରକ୍ଚର କେନ୍ତା ବନସି, ଆଉ ଗୋଟେ ଗୋଟେ ସେଣ୍ଟେନ୍ସର ୱାନ୍ ବାଇ ୱାନ୍ ଦେଖତ ଗନା। ଠିକ ଅଛି, ତ ନେକ୍ସଟ ଆମେ କାଣା ପଢମା? Present perfect tense. କାଣା ପଢମା ଆମେ? Present perfect tense. ତ ଯଦି ଆପଣମାନଙ୍କୁ କ୍ଲାସଟା ଭଲ ଲାଗୁଥିବା ତ ଲାଇକ୍ କରବେ, ଯଦି କିଛି ଡାଉଟ ରହିଯାଇଛି ବେଲେ ଆପଣ କମେଣ୍ଟ କରୁନ୍, ଆଉ ଯଦି ନିଜର ବୋଲି ଆଉ ବି ଅଲଗା ଲୋକର ହେଲ୍ପ ହେବାର ଲାଗି ବୋଲି ଚାହୁଁଛନ୍ ତ ଆପଣମାନେ ସେୟାର କରୁନ୍। ଠିକ ଅଛି, କାଣା କରବେ? ସେୟାର କରୁନ୍। ଠିକ ଅଛି, bye bye, take care, thanks for watching.